ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆପଣମାନେ ଦେଖିପାରୁଥିବେ, ଏଇଟା ଆମର ବାବୁକେ ଆଣିଛୁ ଆମେ ଶିଶୁ ମନ୍ଦିର। ଦେଖିଛ ଗୁରୁମା ମାନେ କେନ୍ ପ୍ରକାର ପିଲା ଛୁଆକେ ବୁଝାସନ୍। ତ ଆପଣମାନେ ଦେଖିଛନ୍, ଆମର ବାବୁକେ ତ ପା କରିଛନ୍ ବୋଲନ, କାନ୍ଦୁଛି ଯେ। ତାପରେ ସିଆଡ଼ୁ ତ ଦେଖିପାରୁଥିବ, 9 ବାଜିଗଲା, ସ୍କୁଲର ଏକ୍ଜାମ୍ ହଉଥିଲା, ଛୁଟି ହେଇଗଲା। ତ ଦେଖିପାରୁଥିବ, ଅଧେ ପିଲା ଯେନ୍ତା ମାନେ 1, 2, 3, 4, 5 ପଢ଼ୁଛନ୍, ସ୍କୁଲରେ ଛୁଟି ହେଇଗଲା। ଯେନ୍ତା ମାନେ ଏବେ ନୂଆ ନୂଆ ଯେନ୍ତା ମାନେ ଭର୍ତ୍ତି ହେଇଛନ୍, ସେମାନକେ ଦେଖୁଛ, ଗୁରୁମା ମାନେ ଛାଡ଼ିଦେଲା, ଟିକେ ବୁଝୁଛନ୍। ମଝିରେ ଛୁଆମାନେ କହୁଛନ୍, କେନ୍ ପ୍ରକାର ଦେଖୁଛନ୍। ଗୁରୁମା ମାନେ ଯେ ମାନେ ଛୋଟଟା ଖାଇ ନାଇଁ ଜାନବା, ସେମାନକେ ଖୁଆଇ ବି ଦଉଛନ୍। ତାଙ୍କର ଯେନ୍ ପ୍ରକାର ମାନେ ଦେଖୁଛ, ଆମର ଜାଗା ଏନ୍ତା ପିଲା ଛୁଆକେ ଏନ୍ତା ମାନେ ନିଜର ପିଲା ଛୁଆ ଏନ୍ତା ଦେଖୁଛ ତ, ସବୁ କିଛି ମାନେ ଶିଖଉଛନ୍, କହୁଛନ୍ ବି। ତ ଦେଖୁଛ, ଗୁରୁଜୀ ବି ସାଇଡ୍ ନ ଅଛନ୍। ତ ଦେଖୁଛ କେନ୍ ପ୍ରକାର ମାନେ ତାଙ୍କର ମାନେ ଏତ୍କି ମାନେ ଦେଖୁଛ ତ, ଅଧେ ଅଧେ ମାନେ ଖାଉଛନ୍। ସେମାନକେ ମାନେ ଖାଇ ଖାଇକିନା ନିଜର ମା ମାନେ ଯେନ୍ତା ମାନେ କଥା କହେସନ୍, ହେନ୍ତା କହୁଛନ୍। ମାନେ ଖାଇବାଟା ବି ଶିଖା ହଉଛେ। ତାପରେ ଦେଖିପାରୁଥିବ, ଆମର ଗୁରୁମା ଦେଖୁଛନ୍, କେନ୍ ପ୍ରକାର ମାନେ କଥା କହୁଛନ୍। ତାଙ୍କର ମାନେ ଦେଖୁଛ ତ, ତାଙ୍କର ଏତ୍କି ପ୍ୟାର ଦେଖିକରି ମତେ ବି ଆଉ ଥରେ ପଢ଼ବାକେ ମନ ଲାଗୁଛେ। ତ ଦେଖୁଛ କେନ୍ ପ୍ରକାର ମାନେ ଛୋଟ ଛୋଟ ଛୁଆ ମାନେ ଯେନ୍ ପ୍ରକାର ମାନେ କଥାବାର୍ତ୍ତା ଶୁନି ଶୁନି ଖାଉଛନ୍, କେଜାନୁ ପ୍ଲେଟ୍ ସରି ବି ଯାଉଥିବା। ତ ଦେଖିପାରୁଥିବ ତ କେତେ ମାନେ ଜଗିଛନ୍ ଇଆଡ଼େ। ତ ଦେଖୁଛ, ଗୁରୁମା ମାନେ ନିଜେ ହିଁ ଦେଖୁଛ, ଜୁତା ସବୁ କିଛି ଆମର ଗୁରୁକେ ପିନ୍ଧେଇ ଦଉଛନ୍। ସବକେ ପିନ୍ଧେଇ ଦେସନ୍ ଏନ୍ତା ବୋଲି ନି। ସବୁ ଯେତେ ମାନେ ଜୁତା ପିନ୍ଧେଇ ଦେସନ୍, କିଏ କିଏ ମାନେ ମୋଜା ଖୁଲି ବି ଦେଇଥିଲେ ସେଟା ବି ପିନ୍ଧେଇ ଦେସନ୍। ଅଧେ ତ ଖାଉଛନ୍, ତାପରେ ଦେଖୁଛ। ତାପରେ ଛୁଟି ହେଇଯାଏସି ଯେନ୍ ପ୍ରକାର। ମୁଇଁ ଆମର୍ ଗୁଡୁକେ ଦେଖି ବସି ଆସିଗଲି ନା ଭେଟ୍ କରି। ତ ଇନ ପିଲା ଛୁଆ ମାନେ ମତେ ପଚରୁଥିଲେ, ତମର ଇନଷ୍ଟାଗ୍ରାମ ଆଇଡି ଟିକେ କହିଦିଅ। ଦେଖୁଛ, ଆମର୍ ଗୁଡୁ ରେଡି ହେଇକିନା ଆସୁଛନ୍। ତ ଆପଣମାନେ ବି ଯଦି ଜାନବାକେ ଚାହୁଁଛ ବୋଲେ SK style boy 0143। ତ ତାପରେ ସିଆଡ଼ୁ ଆମର୍ ମା ଆଉ ଆମର୍ ଜେମାକେ ଆଣସି କପଡ଼ା ଦୁକାନ। କାଏଁ କାଜି ବୋଲେ କପଡ଼ା ଗୁଟେ କିଣବାର୍ ଥିସି ତ ଦେଖି ଆସୁଛନ୍। ଦେଖିପାରୁଥିବ, ସେମାନେ ଆସିଛନ୍ ଆର୍ କାଣା କାଣା ବାଛୁଛନ୍ ଯେ ତ ମୋର୍ ମୁଡ୍ ଏବେ ଖରାପ ହେଇଗଲା। ଦେଖୁଛ ତ ଆମର୍ ଗୁଡୁ ଇଆଡ଼େ ମାନେ। ତାପରେ ସିଆଡ଼ୁ ସନ୍ଧ୍ୟା ହେଇଯାଏସି, ଯେନ୍ତା ଆମର୍ ପାର୍ଟନର ଗୁଟେ ମତେ ପଛଆଡ଼ୁ ଡାକ୍ ମାରସି, "ରହ, ମତେ ଗୁପଚୁପ୍ କିଣବାର ଅଛି।"